ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ସମସ୍ତଙ୍କୁ ମୋଷ୍ଟ welcome ମୋର ଚ୍ୟାନେଲକେ। ତ ଆଜି ଦିନ ହେଲାନ ମଙ୍ଗଳବାର, ଅଦୁ ସ୍କୁଲ ଯାଇଛେ। ଆଉ ଇହାଦେ ଟାଇମ୍ ହେଇଗଲାନ କିନି, 10 ବାଜିଗଲାନ, ଆଜି ଲେଟ୍ ହେଲାନ। ବେଲେ ଜଷ୍ଟ ଇହାଦେ ଗାଧି ସାରିଛେ, ପୂଜା ତ ନାଇଁ କରି, ଗାଧି ସାରି କରି ଇହାଦେ ନାସ୍ତା କରି ଯାଇଛେ। ତ ଭିଡିଓକେ ଷ୍ଟାର୍ଟ କରିଦେସି। କାଲି ନାଇଁ ଦେଇ ଭିଡିଓ, ବେଲେ ଆଜ୍ ଭିଡିଓ ଟିକେ ଦେମି ବୋଲିକିରି ଭାବିଛେ। ତ ଏଟା କଚରା କୁଚରି ଥିଲା, ଏଇଟା ବାଲକୋନି ନୁ କାଲି ସାଫ୍ କରିଥିଲେ ହଜବେଣ୍ଡ। ସବୁ ପେଡ଼ ପୁଡ଼ା ତ ନୂଆଟା ନାଇଁ ଲଗେଇ, ଲେକିନ୍ ପୁରୁଣାଟା ମାନେ ସବୁ କାଟି କୁଟା ନେଇଛୁଁ। ଆରୁ ଫିର୍ ପାହାଲିବା ବୋଲେ ଘରକେ ଯିବାର ଅଛି। ତ କେବେ ଯିମୁ କହେମି। ଆଉ ଘରକେ ଯିବାର ଅଛି ବେଲେ ସେଥିର୍ ଲାଗି ଖାଦ୍ ଖୁଦି ଟିକେ ଦେଇ ଦେସୁଁ, ଆଉ ଫିର୍ ତଲେ ଥୁଇ ଦେସୁଁ, ପେଡ଼ ମାନେ ଶୁଖିବା ବୋଲି ବେଲେ ମାନେ ପାଏନ୍ ପୁନି ଦେସନ୍ ବେଲେ ଟିକେ ତାର୍ ରିପେୟାରିଂ କରିଦେସୁଁ ବୋଇଲେ କାଲି ହଜବେଣ୍ଡ। ଆଉ ସବୁ ପକେଇଥିଲେ ଜଗଡ଼ା ଜୁଗଡ଼ି ସବୁ କାଟି ବାଛିକିରି, ବେଲେ ହେଟା ସବୁ ଫେକଲି ମୁଇଁ ସକାଲେ। ଆଉ ସଫା ରଫା କଲି, ଆଉ ଇହାଦେ ଗାଧିଛେ, ଫିର୍ ବି କପଡ଼ା ଭିଗେଇ ଦେଇଛେ, ନାଇଁ ଧୁଇ ଆଜି, କପଡ଼ା ନୁଇ ଧୁଏ। ତ ଆଜି ଫିର୍ ଖାଇକି ତାକନେ ଯିବାର ଅଛେ। ଅଦୁକେ ଛାଡ଼ିକିରି ଆସିଲେନ, ନାସ୍ତା କରିକି ଶୁଇଲେନ। ଆରୁ ଖାଇକି ଫିର୍ ଯିବି ବେଲେ ସେଥିର୍ ଲାଗି ଜଲ୍ଦି ବନାମି, ଆଉ ଅଦୁକେ ବି ନେଇଯିମି। ତ ଆଜି କାଣା ବନେଇଥିଲି, ହଜବେଣ୍ଡକେ ଦେଲି ପରଟା। ଆଜି ପରଟା ବନେଇଥିଲି, ଆଉ ମୁଇଁ ବି ଆନିକି ଖାଉଛେଁ। ଏନ୍ତା ଏକଲା ଖାଇଲେ ଭଲ୍ ନାଇଁ ଲାଗେନି। ହଜବେଣ୍ଡ ଶୁଇଛନ୍, ଆଉ ଅଦୁ ମୋର୍ ଯାଇଛେ ସ୍କୁଲ। ବେଲେ ତାକର୍ ସାଙ୍ଗେ ଖାଇଲେ ନାସ୍ତା ନୁସ୍ତି ଭଲ୍ ଲାଗ୍ସି। ବେଲେ କେଭେ ଏନ୍ତା ସେନ୍ତା ନା ହୁଏ, ଦିନେ ଦିନେ ଯେବେ ଘରେ ଥିସନ୍ ତାକର୍ ସାଙ୍ଗେ କରସି ନାସ୍ତା। ଆଉ ଯେବେ ଘରେ ଥିସନ୍ ତ ପ୍ରାୟ ନାସ୍ତା ନାଇଁ କରୁ ଆମେ, କେନ୍ ମୁଗ୍ ବଏଲ୍ କରିଦେସୁଁ, ନାହେଲେ କେନ୍ ଫ୍ରୁଟ୍ ସାଲାଡ୍ ଖାଇନେସୁଁ, ହେଭି ନାସ୍ତା ନାଇଁ କରୁ। ତ ମୁଇଁ ଆନିଛେ ଏଇଟା, ସକାଲୁ ସକାଲୁ ଖାଉଛେ ମାଲପୁଆ, ଆଉ ଗରମ ଗରମ ମାଲପୁଆ ବହୁତ ବଢ଼ିଆ ଟେଷ୍ଟିଟା। ତ ଭିଡିଓକେ କଣ୍ଟିନ୍ୟୁ କରିଥାନ୍, ଆଗକେ ଆପଣମାନଙ୍କୁ ଦେଖାମି କାଣା କରମି କାଣା ନାଇଁ ଯେ। ତ ଏନ୍ତା ପରଟା ସୁଖାଟା ଖାଇବ, ପରଟା ବେଲେ ତେଲ୍ ଦେଲାଟା, ଆଉ ସୁଖା ଏନ୍ତା ଭଜା ଭୁଜି ଖାଇବ ବେଲେ ମତେ ଚାହା ଟିକେ ଭଲ୍ ଲାଗ୍ସି। ବେଲେ ବନେଇଥିଲି ହଜବେଣ୍ଡ ଲାଗି ଲାଲି ଚାହା, ତ ସେଥିର୍ ଲାଗି ମୁଇଁ ଗଲେ ଟିକେ ଆନି ଯାଇଛେ। ଆର୍ ମାଲପୁଆ ଦେଖ, ଇଆଡ଼ଟା ପିଠା ବେଲଟା ଆପଣମାନଙ୍କୁ ଦେଖେଇଦେଲି, ବହୁତ ଭଲ୍ ଲାଗ୍ସି। ଆର୍ ଯିଏ କିନି ମାଲପୁଆ ବନାସି ଆମର୍ ଓଡ଼ିଶାର ସେମାନେ, ବେଲେ ଗରମ ଗରମ ଛାନୁଥିଲା, ଅଦୁକେ ଛାଡ଼ିକରି ଆଇଲା ବେଲକେ ଆନିକି ଏଇଟା ଆଇଥିଲି। ଆଉ ଇଆଡ଼େ ଦେଖ, ଗଛ୍ ମାନେ ସେଟା ହେଇଛେ, ଅଧା ଫିକିଛେ, ଅଧା ନୁଇଁ ଫିକେ ତାଲି। ଆଉ ଏଇଟା ସବୁ କାଟି ଦେଇଛୁ, ଦେଖ, କାଣା ବସନେ ଠୁଟି ଠୁଟି କରିଦେଇଛୁ, ସବୁ ପତର୍ ମାନେ ଗଛ୍ ମାନେ କାଟି ଦେଇଛୁ। ବେଲେ ଫେର୍ ନୂଆ କରି ପାଆଲିବା ବେଲେ ସବୁ ଖାଲି ହେଇଯାଇଛେ। ଘରୁ ଆଇଲେ ଯାକି ଯେନ୍ଟା କର୍ମୁ କର୍ମୁ, ନୂଆ ଗଛ୍ ଲଗଉ କି ଜାଣା କରୁ। ଆଉ ଏଇଟା ଅଧା ନା ଫିକି, ହେଟା ଗୁଲାପରଟା, ସେ କଟା କୁଟି ଥିଲା ବେଲେ ଟିକେ ଶୁଖୁ ଆଉ ସାଇଡ୍କେ ପକାମି ବୋଲିକରି। ଆଉ ନେଇ ନାଇଁ ହେଲା, କଚରା ବାଲାକେ ଦେଇ ନାଇଁ ହେଲା ବେଲେ ନାଇଁ ଦେଲି। ବେଲେ ଏଟା ପଡ଼ିଛେ। ଏଟା ଖାଦ୍ ଖୁଦି ସବୁ ଗଛେ ଦେଇ ଦେଇଛନ୍। ଏନ୍ତା ମେଣ୍ଟେନାନ୍ସ ରଖଲେ କିନି ବଢ଼ିଆ ଗଛ୍ ଫୁଲ୍ ଫୁଲା ହେସି। ଆର୍ ଆମର୍ ଇ ଗଛ୍ ମାନେ କିନି 2 ବରଷ ଉପରେ ହେଲାନ, ଫେର୍ ବି ବଢ଼ିଆ ଫୁଲ୍ ଫୁଟସି। ବେଲେ ଏଇଟା ଆଜି ସାଫ ସୁତରା ଟିକେ କରିଦେଇଛି। सोया है यहाँ पर। क्या हुआ? क्या हुआ फ्लेचू? क्यों ऐसे सोया है? मैं दरवाज़ा बंद कर लिया था, आप हो बाहर बल्कि नहीं पता था मुझे। है फ्लेचू, क्यों सोया था? क्यों सोया था? बाहर गए हैं मम्मी पापा, बाहर गए हैं क्या तेरे? हैं? आएगा? आजा, आ, आ। मैं अभी जाऊंगी बाबू को लेने। मैं अभी जा रही हूँ बाबू को लेने, बाबू को लेने जा रही हूँ मैं। आजा, चल, चल, नीचे चल, नीचे चलो, नीचे चलो। ଆଉ ଇଆଡ଼େ ଟାଇମ୍ ହେଲାନ କେତେ, 12 ବାଜିଛେ। ଆଜି ଜହ ଟାଇମ୍ ନି ହୁଏ ବେଲେ ଖାଇବାର୍ ପିଇବାର୍ ସବୁ ବନେଇକି ମୁଇଁ ଯାଇଥିଲି। ଆଉ ଆଜି ହଜବେଣ୍ଡ ଜଲ୍ଦି ଯିମି ବୋଇଲେ ବେଲେ ସେଥିର୍ ଲାଗି ବନେଇକି ଯାଇଥିଲି ମୁଇଁ। ଖାଲି ଦାଏଲ୍ରେ ତଡ଼କା ମାରିଦେଲି ଆଇଲି, ଆଉ କକଡ଼ୋ ପିଆଜ କରି ଭାଜିଛେ ଆଉ ଦାଏଲ୍ ରାନ୍ଧି ଦେଇଛେ। ବେଲେ ଏଇଟା ତାକର୍ ଲାଗି ବାଢ଼ୁଛେ, ଉଠିକିରି ଗାଧେଇଲିନ ବି। ବେଲେ ବଡ଼ି ପୁରୁ ଯିବି, ନାଇଁ ହେଲେ ତ 12:30 ବଜେ ଏନ୍ତା ଖାଏସନ୍। ବେଲେ ଆଜି ବଡ଼ି ପୁରୁଟା ସାଲାଡ୍ ଫାଲାଡ୍ ଥିଲା, ସେ ବିଟରୁଟ୍ ଥିଲା କେଭରଟା, ବେଲେ ସେଟା କରିଦେଇଛେ। ଆଉ ଅଣ୍ଡା ବଏଲ୍ କରିଛେ। ତ ବାଢ଼ି ବୁଢ଼ା ଦେସି ତାହାକୁ, ଆମରଟା ପରେ ଖାଏମି। ଆର୍ ଆମେ ଇଟା ସିନ୍ଧା ନମକ୍ ମୁଇଁ ଦଉଛେ। ଦେଖ, ବିଟରୁଟ୍ରେ ସାଧା ନମକ୍ ନାଇଁ ସେଟା କରବା। ବେଲେ ସିନ୍ଧା ନମକ୍ କେତେ ରେଟ୍ ଲେଖା, 100 ଟଙ୍କା ପାକଟି ଆନିଥିଲୁ ବେଲେ ଏନ୍ତାଟା ଭଲ୍ ଲାଗ୍ସି, ଏନ୍ତା ନୁନ୍ ତୁ, ବେଲେ ଏଟା ରଖିଛେ, ଆର୍ ସେଟା କରିଛେ। ବେଲେ ଏଟା ବାଢ଼ଲିନ, ଖାଇକି ଯିବି, ତାପରେ ଆମେ ପଛେ ଖାଇମୁ ଅଦୁ ସାଙ୍ଗେ। ଖରା ଦେଖୁଛନ୍ କେନ୍ତା କରିଛେ। ତ ତାହାକୁ ବାଢ଼ି ଦେଲି, ମୁଇଁ ଏଟା ଖାଇବି। ଆଜି ବଢ଼ି ଟିକେ ଯିବି, ନାହେଲେ 12:30 ହେସି ଆର୍ ଖାଏସନ୍। ବେଲେ ଆଜି ରାନ୍ଧି ବାଢ଼ିକି ଯାଇଥିଲି ଅଦୁକେ ନେଇ, ଆଉ ଆନି ସାଇଲିନ, ଖେଲୁଛେ ଅଦୁ। ତ ଭିଡିଓକେ କଣ୍ଟିନ୍ୟୁ କରିଥାନ୍ ଆପଣମାନେ। ତ ଇନ ଖାଇସାଇଲେନ ବେଲେ ଅଣ୍ଡା ଏଟା ନେବାର୍ ଲାଗି ଭରି ଦେଇଛେ। ଆଜି ସେ ହେଲା ଅଣ୍ଡା ନେବେ। ଆଉ ପଇଡ଼ ଥିଲା, ସକାଲେ ନାଇଁ ପିଇ, ତାପରେ ମୁଇଁ ତ ପିଇଥିଲି, ତାପରେ ନାଇଁ ପିଇ ବେଲେ ଏଟା ପାଏନ୍ ଭରି ଦଉଛେ, ନେଇକି ଯିବେ। ଆଉ ବହୁତ ବଢ଼ିଆ ଲାଗ୍ସି ନି ପଇଡ଼ ପାଏନ୍, ରଖିନେଲେ କିନି କଷା ଲାଗ୍ସି, ଦିନେ ଉପରେ ହେଇଯିବା ବେଲେ। ଆଉ ଏଇଟା ସନ୍ଧ୍ୟା ଟାଇମ୍ର ଦେଖଉଛେ, ଭଏସ୍ ଓଭରିଂ ଦେଇନଉଛେ, ମୋର୍ କଥା ନା ଶୁଭଲା, ବର୍ଷା ହଉଛେ। ବେଲେ ଦିନ ଭର ଯେନ୍ତା ଗରମ ହେଇଛେ କିନି, ବେଲେ ବର୍ଷା ଟିକେ ହେଲା ବେଲେ ଭଲ ହେଲା, କେତେ ବଢ଼ିଆ ପବନ ଦଉଛେ, ବାହାରେ ଏଇଟା ଠିଆ ହେଇଛୁ। ଆଉ ଅଦୁ ଆଉ ମୁଇଁ ଶୁଇ ପଡ଼ିଥିଲୁ, ଶୁଇକରି ଉଠଲୁ, ଦେଖଲୁ ବେଲକି ବର୍ଷା ହଉଛେ ଆର୍ ପବନ ଦଉଛେ ବେଲେ ଏଇଟା ଖିଡ଼କି ଖୋଲି ନେଇଛୁ। ଆଉ କେତେ ସୁନ୍ଦର ପୁରା ଥଣ୍ଡା ଥଣ୍ଡା ଲାଗୁଛେ। ବେଲେ ମୋର୍ 5 ବାଜିଲାନ, ମୋର୍ ଅଦୁକେ ଗୁରସ୍ ଟିକେ ଦେମି ବେଲେ ପିଇବା, ଟ୍ୟୁସନ୍ ଯିବା। ବେଲେ ଆଜି ଇଟା 6 ବଜେ ଯାଉଛେ ବେଲେ ଟିକେ ଶୁଇ ପଡ଼ ବଏଲି, ତାର୍ ଟାସ୍କ ଫାସ୍କ କଲା ବେଲେ ପୁରା ବେଲା ବେଲ୍ ତକ୍ କାଣା ବସିଥିବୁ ବୋଲିକରି। ତ ତାହାକେ ଇଟା ନେଇ ଛାଡ଼ମି ଫେର୍ ଇହାଦେ 6 ବଜେକେ, ତ ରେଡ଼ି କରିଦେସି। ହ୍ୟାଲୋ, ଆର୍ ଇହାଦେ ଅଦୁକେ ଛାଡ଼ିକରି ଆଇଲିନ, ଆର୍ ପାଏନ୍ ବି ଛାଡ଼ିଛେ ବେଲେ ପୁରା ଫୁର୍ ଫୁର୍ କରୁଛେ, ପୁରା କ୍ଲିୟର୍ ନାଇଁ ଛାଡ଼ି ତାଲି। ତ ଗରମ କିନି କାଣା ବାଗିର୍ ଲାଗୁଛେ, ବେଲାକେ ତ କହୁଥିଲି କେତନି କେତେ ଗରମ ଲାଗୁଛେ ବୋଲି, ବେଲେ ବେଲହୁକା ହେଟା ବର୍ଷା ହଉଥିଲା, ପବନ ଦଉଥିଲା, କେତେ ବଢ଼ିଆ ଲାଗୁଥିଲା। ବେଲେ ଅଦୁକେ ଜଷ୍ଟ ଛାଡ଼ି ରହିଛେ, ଚାହା ବସେଇଛେ। ହଜବେଣ୍ଡ ଥିଲେ ତାକର୍ ସାଙ୍ଗେ ପିଇ ଦଉଥିଲି ଚାହା, ବେଲେ ଆଜି ଫେର୍ ଟିକେ ବସେଇଛେ, ମନ୍ ଲାଗୁଥିଲା ଯେ। ଆରୁ ଏନ୍ତାଟା ଇନ ପାଖେ ବେଲେ ଆମର୍ ଇଟା ଆଲୁ ବଡ଼ା ବହୁତ ବଢ଼ିଆ ବନାସି, ଆଲୁ ଚପ୍। ବେଲେ ଆଲୁ ଚପ୍ ଆନିଛେ, ଆଉ ମୁଢ଼ି ବାହାର କରିଛେ। ଆଉ ଟିଭି ନା ଲଗେଇ, ଟିଭି ନା ଭରି, ଆଜି ସରିଗଲା ଟିଭି। ବେଲେ ନା ଭରୁ ବୋଲଛୁଁ, ଘରକେ ଯିବାର ଅଛେ, ବେଲେ ଆସଲେ ଯାଇକି ଯେନ୍ଟା କର୍ମୁ କର୍ମୁ। ବେଲେ ଆର୍ 2 ଦିନ ପରଲେ ନା ଭରମୁ, ଆର୍ 2 ଦିନ ପରଲେ। ବେଲେ ଛୁଟି ଆମର୍ ନୁହେଁ ହୁଏ ଆକ୍ଚୁଆଲି, ଯେବେ ହେବା ଆମେ କେବେ ହେବା ଯେ କହେମି, ନୁହେଁ ତ ହୁଏ, ଯିବାର ସେଟାଟେ ଅଛେ। ଆମେ ଅଚାନକ ଯାଏସୁଁ, ଅଚାନକ ବାହାରସୁଁ ଆର୍ ଅଚାନକ ଯାଏସୁଁ। ହେନ୍ତା ଆମର୍ ଆଗର୍ ପ୍ଲାନ୍ ନା ବନିଥାଏ, କାହେଲେ ହଜବେଣ୍ଡର ଛୁଟି ବହୁତ ସେଟା, ମୋର୍ ଅଦୁର ତ ସେଟା କହି ନେବ ଛୁଟି, ଲେକିନ୍ ହଜବେଣ୍ଡର ଛୁଟି ସେଟା ହେଲେ ଆମେ ଯାଏସୁଁ। ଆର୍ ତାର୍ ଇଟା ଖରା ମାସ୍ ଯେନ୍ ଏତେ ଦିନ ଛୁଟି ପଡ଼ଲା, ଦେଖ, ହଜବେଣ୍ଡର ଏତ୍କି ବେଲେ ନେ ବିଲକୁଲ ଛୁଟି ହିଁ ନାଇଁ ହେଲା, ବେଲେ ଅତି ଖରା ମାସେ ପୁରା ଇନ ରହିଗଲା, ବିଲକୁଲ ନାଇଁ ଯାଇ। ବେଲେ ଇହାଦେ ଟ୍ୟୁସନ୍ ଲଗାଲୁନ, ସ୍କୁଲ ଲଗାଲୁନ, ବେଲେ ଗଲେ ଗଲେ ଜହ ଦିନ ନାଇଁ ରହୁଁ, ବେଲେ 10 ଦିନ ଆଡ଼କେ ରହେମୁ, 10-12 ଦିନ ଆଡ଼କେ ରହେମୁ, ତାପରେ ପଲେଇ ଆଏମୁ। ତ ମୁଇଁ ଚାହା ଫୁଟେଇଛେଁ, ଚାହା ଆନି ଯାଏସି, ଆଉ ଖାଇମା ଆଲୁ ଚପ୍। କାହା କାହାକେ ଭଲ୍ ଲାଗ୍ସି ଆଲୁ ଚପ୍, କାହା କାହାକେ ଭଲ୍ ନାଇଁ ଲାଗେ। ମୋର୍ ବହେନ୍କେ ଯେନ୍ତା ଭଲ୍ ନାଇଁ ଲାଗେ, ସେ ଆଲୁ ଚପ୍ ନା ଖାଏ, ବାକି ସବୁ ଖାଇନେସି, ସିଙ୍ଗଡ଼ା, ବରା, ଲେକିନ୍ ଆଲୁ ଚପ୍ ତାହାକେ କାଁ ହେଲେ ପସନ୍ଦ ନାଇଁ ଲାଗେ। ଆଲୁ ରଖିଦେସି ଭିତରଟା ଆଉ ଛାଲି ଛାଲି ଖାଏସି, ଯେନ୍ତା ମୁଇଁ ଓଡ଼ିଶାର ଖାଏସି। ତ ଚାହା ବନିଗଲାନ ମୋର୍। ଯେନ୍ ଗରମ ଲାଗୁଛେ ଚାହା କାଣା ପିଇବ, ବାକି ବର୍ଷା ହଉଛେ ଟିକେ ଭଲ୍ ଲାଗୁଛେ। ହେତ୍କି ଦୂର ଏନ୍ ଅଦୁକେ ଛାଡ଼ିକରି ଆସ୍ବ କିନି ଚାଲି ଚାଲି ପୁରା ଗରମ ଲାଗି ଯାସି ଟିକେ। ଆଉ ଏଇଟା ସକାଲେ ମାଲପୁଆ ଅନା ହେଇଥିଲା ବେଲେ ଅଛି ତାଲି, ମୋର୍ ଅଦୁ ନାଇଁ ଖାଏଲା, ଖାଏସି ମନ୍ କରିଥିଲେ। ବେଲେ ସକାଲେ ଆନିଥିଲେ ବହୁତ ବଢ଼ିଆ ଲାଗୁଥିଲା ଗରମ ଗରମ। ଇହାଦେ ମଇଦାଟା କିନି ଇହାଦେ ଭିଜି ଭିଜି ଖାଏବା। ବେଲେ ମିଠା ଜିନିଷ୍ ଥିଲେ ଖାଇ ହେଇଯାଏସି, କାଁ କରବ। ବେଲେ ଘରୁ ଆଇଲେ ଯେନ୍ଟା କର୍ମି କର୍ମି, ମୁଇଁ ଇହାଦେ ନାଇଁ କରବାର୍, ଯେନ୍ଟା ଯେତେବେଲେ ପାଉଛେଁ ଖାଇ ଦଉଛେଁ। ଆରାମସେ ଘରୁ ଆସିକରି କର୍ମି। ଆଉ ଘରକେ ଗଲେ ତ ଆଉ ଆପଣମାନଙ୍କୁ ଦେଖାମି। ଇଆଡ଼େ ସିଆଡ଼େ ଆଉ ଖାଇ ହେସି। ହଜବେଣ୍ଡ ବୋଲସନ୍ କି ଛୁଟିରେ ଆସିଛେଁ ନା, ଫ୍ୟାମିଲି ବୋଲସନ୍, ଆଉ ବହୁତ କିଛି ଆନା ନିଆ କରସନ୍। ଘରକେ ଗଲେ କେତେ ଜିନିଷ୍ ଆନସନ୍ ନେସନ୍, ବେଲେ ମୁଇଁ ବି ଖାଇ ହେଇଯାଏସି, ବେଲେ ସେଥିର୍ ଲାଗି। ଆରୁ ଇନ ପୁରା ସେନ୍ତା ୱେଟ୍ ଗେନ୍, ସେଟା କାଣା ବଲସନ୍, ୱେଟ୍ ଗେନ୍ ବଲସନ୍, ୱେଟ୍ ଗେନ୍ ତ ମୋଟା ଲୋକ ବେଲେ ଆରୁ ବେଶୀ ଇଆଡ଼େ ସିଆଡ଼େ ନା କରବା, ଯେନ୍ଟା ଯେତେବେଲେ ହଉଛେ ଖାଇ ହଉଛେ। ନାସ୍ତା ବି ଆଗରୁ ତ ନାସ୍ତା ନାଇଁ କରିଥାଏ, ବିଲକୁଲ ନାଇଁ କରିଥାଏ ନାସ୍ତା। କେନ୍ଟା ଛୋଟ ମୋଟ ସାମାନ ସେନ୍ତା ଫ୍ରୁଟ୍ କାଣା ହେବା, ଫଲମୂଲ ହେବା, ମୁଗ୍ ହେବା, ଖାଇ ଖୁଆ ନଉଥିଲି। ଲେକିନ୍ ଇଟା ପ୍ରପର୍ ନାସ୍ତା ଯେନ୍ତା ବନଉଛେ ସକାଲେ ହେନ୍ତା ନାସ୍ତା ବି କରୁଛେ। ବେଲେ ଘରୁ ଆଏସି ଦେଖ୍ମି, ଆଉ ଚାଲି ଚୁଲା ବି ନାଇଁ ଯିବାର୍, ସେଥିର୍ ଲାଗି ବହୁତ ଆଲସ୍ ଲାଗୁଛେ ଖାଇବା ପିଇବାର ଖାଲି ବନ୍ଦ କରବାଟା। ତ ଘରୁ ଆସିକରି ଦେଖ୍ମି କେନ୍ତା ହଉଛେ ଆର୍ କେନ୍ତା ନାଇଁ ଯେ। ଆଉ ବେଶୀ ହେଲାନ କମାମି ଘରୁ ଆସ୍ଲେ ଯାଇକି, ଇହାଦେ ଆଉ ନାଇଁ କରେ। ବେଲେ ଯେତେବେଲେ ହେସି ଭଲ୍ ଜିନିଷ୍ ଖାଇବି ଦେସି, ଆଉ ଯେତେବେଲେ ଏନ୍ତା ଜିନିଷ୍ ବି ହେସି ଖାଇଦେସି। ବେଲେ ଭିଡ଼ିଓକେ କଣ୍ଟିନ୍ୟୁ କରିଥାନ୍, ଇହାଦେ ଖାଏସି ମୁଇଁ। ଆପଣମାନେ ବି ଆସୁନ୍, କାହା କାହାକେ ଭଲ୍ ଲାଗ୍ସି ଖାଇବେ। ତ ଇନ ମୁଢ଼ି ବାହାର କରିଛେଁ, ଆଉ ଇଟା ଆଲୁ ବଡ଼ା ଦେଖ, ଇଆଡ଼େ ଆଲୁ ବଡ଼ା ବଢ଼ିଆ ଲାଗ୍ସି। ଆର୍ ଝୋଲ୍ ଝୁଲା ତ ନାଇଁ ଦିଅନ୍, ନୁନ୍ ଝାରି ଦେସନ୍ ବେଲେ ବହୁତ ବଢ଼ିଆ ଲାଗ୍ସି। ବେଲେ ଏକଲା ବସିକି ଖାଉଛେଁ ମୁଇଁ, କେହି ନାଇନ। ଆଉ ବାଜିଲାନ ଇହାଦେ 7, 7 ଉପରେ ହେଲାନ। ବେଲେ ଆଲୁ ପୁଟଲ୍ କାଟି ଦେଇଛେଁ, ଆଲୁ କମ୍ ଦେଇଛେଁ ପୁଟଲ୍। ବେଲେ ଇଟା ପିଆଜ ଟମାଟର ସେଟା କର୍ମି, ଭାଜି ଦେମି ଆଉ ରୁଟି ଥୁ ଯେନ୍ଟା ଖାଇ ହେବା। ଆଉ ଇଆଡ଼େ ଅଟା ଚକଟି ଦେଇଛେଁ। ତ ଆସଲେ ଅଦୁକେ ଆନି ସାରିଲେ କର୍ମି, ଇହାଦେ କାମ୍ ଅଛେ, ଦୁକାନ୍‌କେ ଟିକେ ଯିବାର ଅଛେ, ବେଲେ ସେ ବାଟୁ କରି ଅଦୁକେ ଆନିକରି ଆସଲେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ ଗରମ କିନି, ମୋର୍ କିଚେନ୍‌କେ ଢୁକି ଗଲେ କି ଗରମ ଲାଗୁଛେ ଆପଣଙ୍କୁ। ବେଲେ କେତେ ଟାଇମ୍ ହେଲାନ? 7:05 ହେଇଗଲାନ। ବେଲେ ଯାଉଛେଁ, କାଣା କାଣା ସାମାନ ଆନବାର୍ ଟିକେ ଅଛି ଦୁକାନେ, କିରାନା ସାମାନ, ମୋର୍ ସାମାନ। ତ ଆସଲେ ଦୁକାନେ ଆସି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଇହାଦେ କିନି 10:30 ହେଲାନ, 10:30 ଉପରେ ହେଇଗଲାନ। ଅଦୁ ମୋର୍ ଖାଇ ସାରିଲାନ, ଲେକିନ୍ ହଜବେଣ୍ଡ ନାଇଁ ଆଏବାର୍ ତାଲି ତ ୱେଟ୍ କରୁଛୁଁ। ଦିନେ ଦିନେ ଲେଟ୍ ହେଇଯାଏସି, 11 ବି ବାଜି ଯାଏସି ତାହାକୁ। ବେଲେ ଆସଲେ ଯାଇକି ଆମେ ଖାଇମୁ। ଆର୍ ମୋର୍ ଅଦୁର ବଦମାସି ଦେଖ। ବେଲେ ଟାସ୍କ ମାନେ କାଣା କାଣା ଥିଲା, ଏ ଟିକେ କଲା। ଆର୍ ଇହାଦେ ଯା କରି ନେବୁ ଏଟା ବୋଲଛେ, ଏଟା ଭରି ଭରା ନେବୁ ଯା ବୋଲଛେ, ରୁଟିନ୍ ହିସାବେ କାଣା କାଣା ନେବୁ ଯେ। ବେଲେ ସକାଲେ ଭରମି ବୋଲଛେ। ଆଉ ଟାଇମ୍ ପାସ୍ କରୁଥିଲୁ ଦୁହି ଲୋକ ଏନ୍ତା, ହଜବେଣ୍ଡ ନାଇଁ ଆଏବାର୍ ତାଲି ଇଆଡ଼େ ସିଆଡ଼େ ହେଇଥିସୁଁ ଦୁହି ଲୋକ, ଶୁଇଥିସୁଁ, ଟିଭି ଦେଖୁଥିସୁଁ, ନାଇଁ ହେଲେ ମୋବାଇଲ୍ ଦେଖୁଥିସୁଁ। ବେଲେ ଟିଭିରେ ତ ଆଜି ପଇସା ନାଇଁନ, ବେଲେ ମୋବାଇଲ୍ରେ ତ ଭିଡ଼ିଓ ମାନେ ଦେଖୁଥିଲୁ। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରୁଥିବେ। ରଖୁଛେଁ, ଜୟ ମା ସମଲେଇ।